ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଜ୍ ଇଟା ସୋମବାର ଦିନର୍ ଭିଡିଓ ଏ, ରଥଯାତ୍ରାର ତୁଷାରର ଛୁଟି ଅଛେ। ଇଟା ତୁଷାରର ଡେଡି ଦେଖୁନ୍, କାଲିର ସିମେଣ୍ଟର ଯେନ୍ ପଟ୍ଟା ଥିଲା, ଏଟାକେ କାମ୍ କରିଛନ୍ ଆଜ୍। ଆଜିର ନାସ୍ତା ଲତକା ପିଠା, ଇଟା ଚାଉଲ୍ ପାଉଡରର ଲଦା ପିଠା ଏ, ଆଉ ଟମାଟରର ଚଟନି, ସକାଲର ନାସ୍ତା। ଏଟା ଦୁଇପହରର ଭାତ୍, ଦାଏଲ୍, ଟମାଟର ଗୁଟେ ଚିଟକିଛେଁ ଏଟା, ଆଉ ପଣସ ଆଲୁ ଭଜା ବନେଇଥିଲି। ଟମାଟର ଟିକେ ନାଇଁ ହେଲେ ମତେ ନାଇଁ ରୁଚେ, ଯେତେ ସବଜି ଥିଲେ ବି। ଏଟା ବନେଇଥିଲି ଚାଉଲ୍ ବରା, ଚନା ଝୋଲ୍ ଆଉ ତେତେଲ୍ ଝୋଲ୍ ନାସ୍ତା ସନ୍ଧ୍ୟାର। ଇଟା ତୁଷାର ଆଏଲା ଟିଉସନ୍‌ନୁ 7 ବଜେ ନିକେ, ଆଉ ଆଜକା ମମି ଚାଉଲ୍ ବରା ଖାଏମି କହେଲା ନାସ୍ତା, ବେଲେ ଯା ଆନି ପକାବୁ କହେଲି। ଆମର୍ ଇନୁ ପାଖେ ମିଲସି ତ, ବେଲେ ସାଇକେଲରେ ଏକଲା ଯାଇକରି ଆନି ପକାସି, ଏଥର ଟିକେ ବଡ଼୍ ହେଲାନ ବେଲେ। ତ ଏଟା ଯାଇକରି ଆନିଥିଲା, ଚାଉଲ୍ ବରା ଆନଲା, ବରା ଆନଲା ଏଟା, ଆଉ ନାସ୍ତା ଏଟା ଖାଉଛେ ଦେଖୁନ୍, ଟିଉସନ୍‌ନୁ ଆସିକରି। ଆଉ ଏଟା ମୋବାଇଲ୍ ଦେଖୁଛେ ଫେର୍, ମୋବାଇଲ୍ ନାଇଁ ହେଲେ ତ ଖାଏ ନାଇଁ। ଏଟା ଆମର୍ ଲାଡୁ ଆସିଗଲାନ ତାର୍ ନିକେ ଖାଏବାର୍ ଲାଗି। ଏଛେନ୍ ଲାଗ୍‌ବା ତାହାକେ, ତାର୍ ଝୋଲ୍ ମାନକେ ଖାଲି ଘିଚ୍‌ମି କହେସି ବି। ଆଉ ତାକେ ଖୁଏଇ ଦଉଛେ ତୁଷାରକେ, ଦେଖୁନ୍ କେନ୍ତା ଖୁଏଇ ଦଉଛେ ଯେ। ଆଉ ତୁଷାର ବି ଖୁଏଇ ଦଉଛେ ଆମର୍ ନିନିକେ। ଏଟା ଦୁହି ଭାଇ ବହେନ୍ ଖାଉଛନ୍, ବରାକେ ନିନି ବି ଆମର୍ ଖାଏସି। ଆଉ ଦେଖୁନ୍, ଏଟା ତୁଷାର ଖାଇ ସାଏଲା ପରେ ଏଟା ନିନି ଆଉ ମୁଇଁ କରି ଖାଉଛୁଁ। ନିନି ମତେ କେନ୍ତା ଖୁଏଇ ଦଉଛେ, ମୁହେଁ ଭରି ଦଉଛେ ଏଟା, ଆଉ ନିନିକେ ମୁଇଁ ବି ଖୁଏଇ ଦଉଛେଁ। ଆଉ ମୋର୍ ପାଖେ ଅଛେ ଏଟା ନିନି, ଆଉ ମତେ ଟିକେ ଲାର ଗେଲ କରୁଛେ। ଆଉ ଏଟା, ଆଉ ଏଛେନ୍ ଖାଇ ଖୁଆ ସାରମି, ଆଉ ରନ୍ଧା ବଢ଼ା ଷ୍ଟାର୍ଟ କରମି। ତ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ବନି ରହୁନ୍। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇଟା ରନ୍ଧା ଘରକେ ମୁଇଁ କେନ୍ତା ସଜେଇଛେଁ। କାଲିରକା ଯେନ୍ ସବୁ ସାମାନ ମାନକେ ଇଏ କରିଥିଲି, ଏଟା ସଫା ସୁତରା କରି କରି ସବୁ ଡବା ମାନକେ ଭରି କରି ରନ୍ଧା ଘରକେ ଦେଖୁନ୍ କେନ୍ତା ସଜେଇଛେଁ, କେନ୍ତା ଦିଶୁଛେ ମୋର୍ ରନ୍ଧା ଘର୍, ଆପଣମାନେ କମେଣ୍ଟ କରି କରି ବତାବେ। ଇଟା ଦେଖୁନ୍, ରନ୍ଧା ବଢ଼ା ଇଟା ଷ୍ଟାର୍ଟ କରମି। ଇଟା ଗ୍ୟାସ୍ ଚୁଲ୍ହା ଉପରେ ଇଟା ପେପର ମାନକେ ଦେଇ ଦଉଛେଁ, କାଏଁଜର୍ କି ତେଲ୍ ମାନେ ଛିଟକିଲେ ଏଟା ପେପରକେ ଦେଇ ଦେଇଥିଲେ ପେପରକେ ଅଲଗେଇ ହେଇଯାଏସି। ଆଉ ଇଟା ଆଜକା ବନାମି ଲାଲ୍ ଚନା, ଲାଲ୍ ଚନାର ଇଟା ଶୁଖା ଭଜା ଟାଇପର ବନାମି। ଆପଣମାନେ ଦେଖବେ କେନ୍ତା ବନାମି ଇଟା, ବହୁତ ଟେଷ୍ଟି ଲାଗ୍‌ସି। ଆଉ ମୁଇଁ ଯେନ୍ତା ବନାସି ହେନ୍ତା ଦିନେ ବନେଇ କରି ଆପଣମାନେ ଦେଖବେ। ଏଟା ଚନାଟା ବୁତରେଇ ଦେଇଥିଲି 6-7 ଘଣ୍ଟା, ଆଉ ବୁତରିଲା ପରେ ଏଟା ଧୁଇ କରି କୁକରରେ ଦେଇ ଦଉଛେଁ। ଆଉ ଏଟା ପାନି ଦେଇ କରି ଏଛେନ୍ ସିଟି ମରେଇ ଦେମି, ଛଅ ସାତଟା ସିଟି ମରେଇ ଦେମି। ଏଥି ନୁନ୍ ଦେଇଦେଲି, ଆଉ ହଲ୍‌ଦି ବି ଟିକେ ଦେଇଦେବେ, ଆଉ ହଲ୍‌ଦି ନାଇଁ ଦେଲେ ବି ଚଲସି। କେ କେ ଦେସନ୍, କେ କେ ନାଇଁ ଦିଅନ୍, ଆଜକା ମୁଇଁ ନାଇଁ ଦେଇ ହଲ୍‌ଦି। ଆଉ ଏଟା ଗୁଟେ ଆଡ଼େ ଚନାକେ ବସେଇ ଦେଇଛେଁ ସିଝବାର୍ ଲାଗି, ଆଉ ଗୁଟେ ସାଇଡରେ ଏଟା ଅଟା ବାହାର କରି କରି ଚିଟକିବାର୍ ଲାଗି ବାହାର କରିଛେଁ, ଏଟା ଚିଟକୁଛେଁ ଦେଖୁନ୍। ଆଉ ଏତ୍କି ଥି ଆମର୍ ନିନି ହେଟା ଆସିଯାଏସି। ଆଉ ତଲେ ଏଟା ମୁଇଁ ବି ଚଘମି, ଉପରକେ ଚଘମି କହିକରି କହୁଛେ ହେଟା। ଆଉ ଇଆଡ଼େ ତାକେ ଘାଏ ଘାଏ କହୁଛେଁ। ଆଉ ଟିକେ ଥା କହିକରି ଆଉ ଇଟା ଚିଟକୁଛେଁ ଅଟାକେ, ମୋର୍ ଲଟପଟ ଚିଟକୁଛେଁ, କାଏଁଜର୍ କି ଚକୁଥି ମୋର୍ ହାତଟା କାଲ୍‌କା ଟିକେ କଟି ଯାଇଥିଲା, ଆଙ୍ଗ୍‌ଠି ଗୁଟେଟା ଟିକେ, ବେଲେ ହେଟା ଲଟପଟ ଜାକି କରି ଟିକେ ଚିଟକୁଛେଁ। ଦେଖୁନ୍, ଅଟାକେ ଏଛେନ୍ ଏଟା ଚିଟକି କରି ସାଇଡରେ ଥୁଇ ଦେଇଥିମି। ଆଉ ତାର୍ ପରେ ଛୁଆମାନେ କାଣା କାଣା କରୁଛନ୍ ଟିକେ ଇଆଡ଼େ ଦେଖମି। ତୁଷାର କେତେ ଲେଖଲାନ ପଢ଼ଲାନ ଟିକେ ଆସିକରି ଇଆଡ଼େ ଦେଖମି। ତାର୍ ପରେ ଅଧା ଘଣ୍ଟା ଯିବା ଆଉ ତାପରେ ରୁଟି ରୁଟା ବନାମି। ଆପଣମାନେ କେନ୍ କେନ୍ ନୁ ଭିଡିଓକେ ଦେଖୁଛନ୍, କମେଣ୍ଟ କରି କରି ବତାବେ। ଆପଣମାନେ କେନ୍ତା ବନାସନ୍ ଲାଲ୍ ଚନାକେ, କମେଣ୍ଟ କରି କରି ବତାବେ। ଦେଖୁନ୍, ଆମର୍ ଲାଡୁ ରାନୀ ଆସିଗଲାନ, ତାକେ ଉପରେ ବସେଇ ଦେଲିନ। ଆଉ ଇଟା ସେ ବି ଏଛେନ୍ ମୋର୍ ସାଙ୍ଗେ ସାଙ୍ଗେ କାମ୍ କରି ଲାଗ୍‌ବା। ଏକୁଆଗାର୍ଡକେ ଛିଉଛେ ଇଟା, ପାନିକେ ଚଲାମି କହୁଛେ, କିଛି ନା କିଛି ଛିବା ସେ, ଶାନ୍ତିରେ ବସି ନାଇଁ ପାରି। ନାହେଲେ ଅଟା ହେଲେ ଚିଟକିବା। ଇଆଡ଼େ ଦେଖିକରି ମୋବାଇଲକେ ହାଏ ହାଏ ବାଏ ବାଏ କରୁଛେ ଇଟା। ଦେଖୁନ୍, ଇଟା ଅଟା ଉଟି ଚିଟକି କରି ସାଇଡରେ ଥୁଇଦେଲି। ନାସ୍ତା ଖାଇଥିଲୁ, ଯେନ୍ ବର୍ତନ ମାନେ ବଚିଥିଲା, ଇଟା ଟିକେ ଧୁଇ ଧୁଆ କରି ଥୁଇଦେସି କହେଲି, ରନ୍ଧା ଘରକେ ଟିକେ ଖାଲି କରିଦେମି। ଆଉ ସବୁ କାମ୍ ସରବା, ତାପରେ ଟିକେ ଯିବା ଅଧା ଘଣ୍ଟା, ଆଉ ଏଟା ରନ୍ଧା ରନ୍ଧି ଷ୍ଟାର୍ଟ କରମି। ଆଉ ଦେଖୁନ୍, ଇଟା ଲାଡୁ ଆମର ଅଛେ, ଆଉ ସେ ବି କାମ୍। ଘରେ ଗଦା ଗଦା ବର୍ତନ ପଡ଼ିଥିଲେ ମତେ ଟିକେ ଭଲ୍ ନାଇଁ ଲାଗେ, ମାଜି ଧୁଇ ଦେଲେ ସଫା ସୁତରା ଲାଗ୍‌ସି, କାଏଁଜର୍ କି ଇ ଲୋକ୍‌କେ ହିଁ ତ ମାଞ୍ଜବାର୍ ଅଛେ। ଏଛେନ୍ ନାଇଁ ହେଲେ ଆଉ ଘାଏ ଗଲେ ତ ମାଞ୍ଜବ ଯେତେବେଲେ ହେଲେ, ବେଲେ ଏଟା ମାଞ୍ଜି ମୁଞ୍ଜା କରି ସବୁ ଥୁଇଦେସି। ବୁତଲ ମାନେ ଖାଲି ଥିଲା ବେଲେ ପାଏନ୍ ପନି ଟିକେ ଭରି ଭରା ଦେମି, ଏଟା ଥୁଇଦେମି। ଆମର୍ ଏକୁଆଗାର୍ଡଟା ବି ଖରାପ୍ ହେଇ ବସଲାନ। ପାଏନ୍ଟା ଏକଦମ୍ କମ୍ କମ୍ ଆଉଛେ। ସେ ଆକ୍ୱାଗାର୍ଡ ବାଲାକେ ଡାକି କରି ଫେର୍ ସଜାଲେ ଯାଇକରି। ବର୍ଷେ ଥି ତ 5-6 ହଜାର୍ ଟଙ୍କା ଖର୍ଚ୍ଚା ହେଇଯାଉଛେ ଆକ୍ୱାଗାର୍ଡ ଥି। 3-4 ମାସ୍ ଚଲାବ ପାନି, ଫେର୍ ନସୁଛେ, ଫେର୍ ଚଲାବ, ଫେର୍ ନସୁଛେ। ହେନ୍ତେ ଏନ। କେନ୍ସି ଘରେ ବି ବହୁତ୍ ଖର୍ଚ୍ଚା ମାନେ ହେଇଯାଉଛେ। ସବୁବେଲେ ଖାଲି ଖର୍ଚ୍ଚା, ଖର୍ଚ୍ଚା, ଖର୍ଚ୍ଚା। ଦେଖୁନ୍, ଇଟା ବୁତଲ୍ ଥି ପାଏନ୍ ଭରିଦେଲି, ଆଉ ଭରି ଭରା କରି ସବୁ ଥୁଇଦେମି। ଆଉ ତାପରେ ଇଟା ସବୁ କାମ୍ ମାନେ କର୍ମି। ଇଟା ରାତିର୍ ବଜୁଥିଲା କେତେ, 7:30 ବଜେ ଆଡ଼େ ହେଇଥିବା, 7:30, ହଁ। ଇଟା ଲାଡୁ ରାନୀ ହମର୍ ଅଛେ। ଲାଡୁ ରାନୀ ବି ଇଟା ଏଥର ଠିଆ ହେଇକରି ଇଟା ପାଇଗଲା ଗୁଟେ, ଇଟା କପ୍ ଗୁଟେ ପାଇଗଲା, ଆଉ ସେ ଖେଲୁଛେ। ଆଉ ଇଟା ଦେଖ, ମୋବାଇଲ୍ କେ ଦେଖ ତ ବେଟି, ଇଆଡ଼େ ହାଏ କହ, ହାଏ, ହାଏ କରୁଛେ ଇଆଡ଼େ ଦେଖିକରି। ଦେଖୁନ୍, ସିଟି ମାରଲାନ, ମୋର୍ ଇଆଡ଼େ ଚନା ସିଝି ଗଲାନ। ଚନାଟା ଏଛେନ୍ ଛଅ ସାତଟା ସିଟି ମାରବା, ତାପରେ ବନ୍ଦ କରିଦେମି। ଆଉ ଇଆଡ଼କେ ଘାଏ ଆଏସି, ଦେଖସି ତୁଷାର କେନ୍ତା ଲେଖୁଛେ କି କାଁ କରୁଛେ। ଘାଏ ଇଟା ଚେକ୍ କରି ଯାଇଥିଲି ବେଲେ ତାର୍ ହୋମୱାର୍କ ଲେଖୁଥିଲା। ଇଟା ଲାଡୁ ହମର୍ ତାର୍ କାଣେ ଗୁଟେ ପଡ଼ି ଯାଇଥିଲା ତଲେ ଯେ ଡୁଙ୍ଗୁଥିଲା। ତାର୍ ଭୈୟା ନିକେ ଆସିକରି ଘାଏ ଘାଏ ତାର୍ କପି ମାନକେ ଘିଛ୍ସି, ମୁଇଁ ଲେଖ୍ମି କହେସି, ଅଲଗା କପି ଦେଲେ ନାଇଁ ପସନ୍ଦ କରେ, ହେଚେଟାକେ ହିଁ ମାଙ୍ଗବା। ଆଉ କ୍ଲେ ଗୁଟେ ଧରିକରି ଇଟା ଖେଲୁଛେ। ତାପରେ ଇଟା ମୁଇଁ ସେ 9 ବଜେ ନିକେ ମଙ୍ଗଳ ଲକ୍ଷ୍ମୀ ଦେସି ନା, ହେତେବେଲର୍ ଇଟା ଟାଇମ୍ ଏ। ଟିଭି ଦେଖି ଦେଖି ଟିକେ ଇଟା ପିଆଜ୍‌କେ କାଟି କୁଟା କରି ଥୁଇ ଦେସି କହେଲି। ଟିକେ ତୁଷାରର୍ ଡେଡି ଆଏସନ୍ ତ ଲେଟ୍‌ରେ, 10 ବଜେ ଆଏସନ୍, ତ ଚନାକେ ଟିକେ ଲେଟ୍‌ରେ ହେଟା ଭାଜ୍ମି କହେଲି। କାଁଜେ ଆଘନୁ ଭାଜି ଭୁଜା କରି ଥୁଇ ଦେଇଥିଲେ ଟିକେ ଥଣ୍ଡା ହେଇଯାଇଥିବା, ଗରମଟା ଟିକେ ଭଲ୍ ଲାଗ୍ସି। ତ ଏଟା ପିଆଜ୍ ଦେଇ ଦଉଛେଁ ଚପର୍ ଥି। ଦେଖୁନ୍, ଚାର୍ ପାଞ୍ଚଟା ପିଆଜ୍‌କେ, ବେଶୀ ଦେଇଦେବ ବେଲେ ତ ତାର୍ ରସିଟା ଛିଡ଼ି ଯିବା କାହେକେ, ମତେ ହେନ୍ତା ଲାଗ୍ସି। ହେଥିର୍ ଲାଗି ମୁଇଁ ଆରାମସେ କରସି। କାଁଜର୍ କି କେନ୍ସି ଜିନିଷ୍ ପତର୍ ନୁକସାନ୍ ହେଇଯିବା, ମତେ ଭଲ୍ ନାଇଁ ଲାଗେ। କେତେ ଦୁଃଖେ ଘିନିଥିବ, ହେଟା ଫେର୍ ବିଗିଡ଼ି ଯିବା, ନସି ଗଲେ ଟିକେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଆରାମସେ ପଛେ କର, କେନ୍ସିଟା ନାଇଁ ଭାଙ୍ଗବାର୍ କଥା। ଏଟା ଲାଡୁ ମୋର୍ ପାଖେ ବସିକରି ଏଟା ପାଠ୍ ପଢୁଛେ, ଦେଖୁନ୍, ପେନ୍ ଗୁଟେ ଧରିକରି। ଏଟା ସାଇଲିନ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, କିଚେନ୍‌କେ ମୁଇଁ ପଲେଇ ଆଇଲି। ଇଟା ହେଇଯାଇଥିବା 9:30 ବଜେ ଆଡ଼େ। ଆଉ ଇଟା ଦେଖୁନ୍, କଢ଼େଇରେ ତେଲ୍ ଦେଇଦେଲିନ ଇଟା। ଆଉ ଏଛେନ୍ ଚନାକେ ରାନ୍ଧବାର୍ ଇଟା ଷ୍ଟାର୍ଟ କରମି। ଆଉ ଲାଡୁକେ ସ୍ଲାବରେ ବସେଇ ଦେଇଛେଁ ସାଇଡ୍‌ରେ। ଆଉ ତାକେ ଚନା ଦେଇ ଦେଇଛେଁ, ସେ ସିଝାଲା ଚନା ଖାଉଛେ। ଆଉ ଏଟା ବସିଛେ ଆଉ ହାଏ କରୁଛେ ମୋବାଇଲ୍‌କେ ଦେଖିକରି। ଦେଖୁନ୍, ଲେସୁନ୍, ମିର୍ଚା ଗୁଟେ ଆଉ ଅଦା, ଅଦାକେ ନିନି ଆମର ହେନ ଥୁଇ ଦେଇଥିଲା, ଅଦା ଖଣ୍ଡେ ହେଟା କରି ହେମଦସ୍ତାରେ ଇଟା କୁଟିଦେମି। ଇଆଡ଼େ କଢ଼େଇକେ ବସେଇ କରି ତେଲ୍ ଦେଇ ଦେଇଛେଁ, ଗରମ ହଉଛେ। ଏଟାକେ ଟିକେ ଛେଞ୍ଚି ଦେବ ଏନ୍ତା। ଆଉ ତାପରେ ଦେଖୁନ୍, ଏଟା ଜିରା ଦେଇଦେମି ହେଥି। ଆଉ ଲାଡୁ ଆମର ଖାଉଛେ। ଦେଖୁନ୍, ଏଟା କାଲକା ମସଲା ମାନକେ ଭରିଛେଁ ସବୁ। ଏଟା ଜିରା ଟିକେ ଦେଇଦେବେ ଏନ୍ତା। ଆଉ ଏନ ବସିଛେ ତରାରେ, ଆଉ ବସେଇ ଦେଇଛେଁ ବେଲେ କେତେ ଉସତ୍ ହେଇଯାଉଛେ, ନାହେଲେ ମମି ମମି କରିକରି ଗୋଡ଼କେ ଧରିଥିସି ଆଉ ଇନ ଲଟକିଥିସି ନା। ଦେଖ, ଯେନ୍ ପିଆଜ୍ କାଟିଥିଲି ଏଟା ନେଇଗଲି। ଆଉ ସବୁ ପିଆଜ୍‌କେ ଦେଇଦେବେ ଆଉ ଟିକେ ବାକି ରଖିଦେଇଥିବେ, ହେଟା ପଛେ ଦେବେ କହ ତ। ବାକି ସବୁକେ ଏଛେନ୍ ଘାଏଥି ନାଇଁ ଦେଇଦେବେ, ଏଟା ଟିକେ ବାକି ରଖିଦେଇଥିବେ। ପଛେ ଟିକେ ଦେଲେ ଦେଖବେ କେନ୍ତା ଟେଷ୍ଟ ଲାଗ୍ସି ଯେ, ପୁରା ସେ ଚାଟ୍ ବାଗିର୍ ଲାଗ୍ସି ଚନାଟା, ହେନ୍ତା ଲାଗ୍ସି, ବଢ଼ିଆ କ୍ରଞ୍ଚି ଟାଇପ୍‌ର ଲାଗ୍ସି। ତ ଏଇଟା ଲାଡୁ ଆମର୍ ଚନା ଖାଉଛେ। ଆଉ ଏତ୍କି ବାଗିର୍ ପିଆଜ୍‌କେ ଦେଖୁନ୍, ଏଟା ରଖିଦେଇଥିଲି ମୁଇଁ। ଆଉ ଟମାଟର୍ ଗୁଟେ ଏଟା ଭୁଞ୍ଜି ହଉଥିବା, ଇଆଡ଼େ ଟମାଟର୍ ଗୁଟେ କାଟିଦେମି ଆଉ ରଖିଦେଇଥିମି। ଚଟ୍ କଲା ରେ ବୁଆ, ମୋର୍ ହାତ୍‌ଟା ଟିକେ ଛିଏଇ ହେଇଗଲା ହେତେବେଲେ ଯେ। ନିନି ଲାଗି ତ ଏ ଆମର୍ ଇନ ବସିଥିବା, ଉତୁର୍ କହେଲେ ଉତରେ ନାଇଁ, ଇଟାକେ ଡର୍ ଲାଗ୍ସି ଛିଟକିବା ତେଲ୍ ମିର୍ଚା ସୁସୁ କିଛି କହିକରି। ଆଉ ଇତାର୍ ଦେଖେ, କାଁ କରବ, ଅଧା ଡରେ ଡରେ ବି କାମ୍ କରୁଥିବ ଇନୁ କିଚେନ୍‌ରେ। ଆଉ ନାହେଲେ ସିଆଡ଼େ ଛୁଆକେ ପରିଶାନ୍ କରବା, ଇଆଡ଼େ ଇ ଲୋକକେ। ଏଥର ଟିକେ ବଡ଼୍ ହେଲାନ ବେଲେ, ଆଉ ଛୁଆମାନେ ଏନ୍ତେ ଇଆନ୍ କହୁନ୍ ତ। ଏଟା ଟମାଟର୍ ଗୁଟେ କାଟିଦେଲି। ଏତ୍କି ତୁଷାର ପଲେଇ ଆଏଲା, କାଣା କରୁଛନ୍ କହିକରି। ବେଲେ ଟମାଟର୍ କାଟ୍ଲି ବେଲେ ଏଟା ଟମାଟର୍ ମାଗୁଛେ, ଖାଏମି କହିକରି। ଏଟା ଦେଖୁନ୍, ଖାଉଛେ ଟମାଟର୍‌କେ, କଞ୍ଚା ଟମାଟର୍‌କେ କେନ୍ତା ଖାଉଛେ ଦେଖୁନ୍। ଆମର୍ ଆଡ଼େ ତ 70-80 ଟଙ୍କା କେଜି। ଆପଣକର୍ ଆଡ଼େ କେତେ ଟଙ୍କା ଯେ ବତାବେ ଟମାଟର୍। କାଣା ହେଲେ ଜହ ଟମାଟର୍ ଖାଏବ, ଆଉ ଖାଏଲେ ବି ସେ ଟମାଟର୍ ଟିକେ ସୁଆଦ୍ ନାଇଁ, କିଛି ନାଇଁ। ଦେଖୁନ୍ କେନ୍ତା ଖାଉଛେ ଆମର୍ ଲାଡୁ ଟମାଟର୍‌କେ, କଞ୍ଚା ଟମାଟର୍‌କେ, ଆଉ ତାର୍ ଖେଲନାକେ ଏଟା ରଖିଦେଇଛେଁ ଯେ ସେଟା ବି ଖେଲୁଛେ। ପିଆଜଟା ଇଆଡ଼େ ମୋର୍ ଭୁଞ୍ଜି ହେଇ ଆସ୍ଲାନ। ଆଉ ଏଛେନ୍କା ଏଟା ଦେଖୁନ୍, ହେଟା ଯେନ୍ ଅଦା ମିର୍ଚା କରି ହେଟା ଠେସି କରି ରଖିଥିଲି ଆଉ ଟମାଟର୍‌କେ ଦେଇଦେଲି। ଆଉ ଫାଲେ ଟମାଟର୍‌କେ ପଛେ ଦେମି କହିକରି ରଖିଥିଲି ଯେ ସେ ଟମାଟର୍‌କେ ନିନି ଆମର୍ ସବୁ ଖାଇଦେଲା। ଖା କହେଲି, ଖାଲି ପିଆଜ୍ ଦେଇଦେମି ନ। ଫେର୍ ଆଉ ଏତ୍କି ଲାଗି ଗୁଟେ ଟମାଟର୍ କେତେ କାଟ୍ବ, କେତେ ନୁକସାନ୍ କରବ, ହେଥିର୍ ଲାଗି। ଏଟା କଞ୍ଚା ଟମାଟର୍‌କେ ଖାଉଛେ, ଦେଖୁନ୍। ଆଉ ଭଲ୍ ଏ କଞ୍ଚା ଏନ୍ତା ସିଝାଲା ଚନା ଏନ୍ତା ଖାଏଲେ ଛୁଆମାନେ ଭଲ୍ ଏ ନାଇଁ କେଁ? ଖାଏବାର୍ କଥା ଛୁଆମାନକୁ ଏନ୍ତା। ଆଉ ଏଟା ଦେଖୁନ୍ ଲାଡୁକେ ଆମର୍। ଇଆଡ଼େ ପିଆଜ୍ ମୋର୍ ଭୁଞ୍ଜି ହେଲାନ, ଏଛେନ୍ ହଲ୍ଦି ଟିକେ ଏଥି ଦେଇଦେମି। ଆଉ ତାର୍ପରେ କଲର୍ ମିର୍ଚା ଟିକେ ଦେଇଦେବେ, ନାହେଲେ ମିର୍ଚା ଗୁଣ୍ଡ ଯେନ୍ଟା ବି ଆପଣମାନେ ଖାଏସନ୍, ହେଟା ଦେଇଦେବେ। ଆଉ ଏନ୍ତା ବନେଇକରି ଦେଖବେ, ତୁଷାରର ଡେଡି ଏନ୍ତା ଚନାକେ କେତେ ପସନ୍ଦ କରସନ୍, ରୁଟି ଥି ଖାଏସନ୍। ଏଟା ମିର୍ଚା ଗୁଣ୍ଡ ଟିକେ ଦେଇଦେଲି, କଲର୍ ବାଲା ମିର୍ଚା କହ ତ, ଆମେ ମିର୍ଚା ଗୁଣ୍ଡ ମାନେ ବେଶୀ ମିର୍ଚା ନାଇଁ ଖାଉଁ, ଛୁଆମାନେ ଖାଏସନ୍ ହେଥିର୍ ଲାଗି। ଆଉ ନମକ୍ ଟିକେ ତ ପହେଲା ସିଝାଲା ବେଲେ ତ ନୁନ୍ ଦିଆ ହେଇଥିଲା, ଏଛେନ୍ ଯେତ୍କି ଦରକାର୍ ହେତ୍କି ଦେବେ। ଏଟା ଚନାକେ ଦେଇକରି ଦେଖ ଭୁଞ୍ଜି ଦେମି। ଆଉ ହେ ମିଟ୍ ମସଲା, ଚିକେନ୍ ମସଲା ଜାଣେ ଆପଣଙ୍କର୍ ଇଚ୍ଛା ଏ, ସେଟା ଯଦି ଦେବେ ବେଲେ ଟିକେ ଦେଇଦେବେ, ଆଉ ନାଇଁ ଦେଲେ ବି ଚଲସି। ଆଉ ଏଟା ଦେଇକରି ଭୁଞ୍ଜି ଦେଲି। ଆଉ ଏଟା ଦେଖୁନ୍, ପଛେ ଦେଇକରି ଚନା ମୋର୍ ହେଇଗଲାନ ରେଡି। ଏଛେନ୍ ଚାଲ ରୁଟି ବନାମା, ଷ୍ଟାର୍ଟ କର୍ମା। ଏଟା ରୁଟି ବନାଲା ବେଲେ ବି ବସିଛେ ଆମର୍ ଲାଡୁ। ଚନାକେ ହେଲାନ ତ ଗୁଟେ ସାଇଡ୍‌ରେ ଥୁଇ ଦେଇଛେଁ, ଆଉ ଇଟା ରୁଟିକେ ବନଉଛେଁ। ଆଉ ଦେଖୁନ୍, ରୁଟିଟା ମୋର୍ ଫୁଲୁଛେ କି ନି, ଆପଣମାନେ ଦେଖବେ। ଆଉ ଆପଣମାନଙ୍କର୍ କେନ୍ ତରିକାରେ ରୁଟି ବନାସନ୍ ଆଉ କେନ୍ତା ବନାଲେ ଆଉ ବଢ଼ିଆ ହେସି ରୁଟିଟା ବତାବେ। ମୁଇଁ ତ ଏନ୍ତା ନୁନ୍ ଦେଇକରି ଚିଟକି ଦେସି ଅଟାକେ, ମାନେ ବେଶୀ ଏକଦମ୍ ହାର୍ଡ ନାଇଁ କରେ କି ନରମ୍ ନାଇଁ କରେ, ଠିକ୍ ମିଡିୟମ୍ ମତରେ ଥିସି। ଅଧା ଘଣ୍ଟା ଘଣ୍ଟେ ଏନ୍ତା ଥୁଇ ଦେଇଥିସି। ଥୁଇ ଦେଲେ କି କାଏଁଯେ ରୁଟିଟା ଟିକେ ବଢ଼ିଆ ସଫ୍ଟ ହେଇକରି ଫୁଲସି। ଆଉ ତୁରନ୍ତ ହେଟା ବନାବ ନାଇଁ କେଁ ବେଲେ ହୁଏ ନାଇଁ, 10 ମିନିଟ୍ କେତେ ରଖି ଦେଇଥିବ ବେଲେ ଭଲସେ ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ଏନ୍ତା ଇଏ କରସି। ଇଟା ରାତିର୍ 10:30 ବଜବା ଏଥର, ଆଉ ବନେଇ ପକାସି ଜଲ୍ଦି, ଫେର୍ ତୁଷାରର ଡେଡି ଆଇଲେ ନାହେଲେ ଗାଲି ଦେବେ, ଏତେ ବେଲ୍ ତକ୍ ରନ୍ଧାବଢ଼ା ନୁହେଁ ସରେ କହିକରି କହେବେ। ଆଉ ତାକର୍ ଆଇବାର୍ ପହେଲା ବନେଇ ଦେଇସି, ସିଏ ଆଇଲେ କି ଟିକେ ମାନେ ଫ୍ରେଶ୍ ହେସନ୍, ଗୋଡ଼ ହାତ୍ ଧୁଇକରି ଫେର୍ ଖାନା ପିନା ଖାଉନ୍ ଖାଉନ୍ ଆମକୁ ଏନ୍ତେ 10:30, 11 ବଜି ଯାଏସି। ଇଟା ରୁଟି ହେଲା କି ନିନିକେ ଦେଇ ଦେଇଛେଁ ଗୁଟେ। ଆଉ ଇଆଡ଼େ ଦେଖୁନ୍, ଆଉ ଲାଡୁ ଆମର୍ ରୁଟି ଖାଉଛେ, ଶୁଖା ରୁଟିକେ ଏନ୍ତା ଖାଏବା କା'ଣେ କି ସଉକ୍ କରସି, ଆଉ ଏନ୍ତା ଖାଏବାର୍ ଇଏ କରୁଛେ ଏଟା। ଖଣେ ଅଧେ ଖାଏଲେ ଖାଏସି ବି। ଦେଖୁନ୍, ଖା ତ ବେଟି ରୁଟି କହେଲି ଯେ ଏଟା ମାମ୍ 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 କରୁଥାଏ। ଆଉ ଏଟା ବନଉଛେଁ ରୁଟିକେ। ଆମେ ଯେନୁ ଘର୍ ବନେଇଛୁଁ, ହିଆଡ଼େ ସବୁଆଡ଼େ ପୁରା ଘର୍ ମାନେ ନୁହେଁ ବନେ ତ, ବେଲେ ଗୁଟେ ଗୁଟେ ଘର୍ ବନିଛେ, ଅଧା ମେଲା ଅଛେ। ତ ହେଥିର୍ ଲାଗି ଇନ ଲାଇଟ୍ କେ ଜାଲି ଦେଲେ କି ଏତେ କିଡ଼ା ମକଡ଼ା ଉଡ଼ି କୁଡ଼ି ପଲେଇ ଆଏସନ୍ ଯେ ରାତି ରାନ୍ଧବାର୍ଟା ବି ଭଲ୍ ନାଇଁ ଲାଗେ। କାଏଁ କାଏଁ ପୋକ୍ ମାନେ ବି ଉଡୁଥିସନ୍। ଲାଇଟ୍ ଯେତେ ବେଶୀ ଜାଲବ ହେତେ ଆଉଥିସନ୍। ଆଉ ଆଜକା ତ ଆମର୍ ବାହାର୍ ଆଡ଼େ ଯୁଡ଼େ ବିଛୁ ମାରିଛେଁ ରେ ବୁଆ ମୁଇଁ। ଡେଲି ଆଉଛନ୍ ସେ ବିଛୁ ମାନେ, ହେଥିର୍ ଲାଗି ତ ସେ ଲୋକକେ ଡାକିକରି ହେଟା ସଫା କରିଥିଲୁଁ ଆଜକା ବାହାରକେ ଆମର୍ ହେଟା। ଆଉ ଇଆଡ଼େ ଅଧା ବଞ୍ଚିଛେ, ଫେର୍ କେନ୍ ଦିନ ଡାକିକରି ଆଉ ଅଧା ସଫା କରାମୁ। ତ ରୁଟିଟା ଦେଖୁନ୍ କେନ୍ତା ମୋର୍ ଫୁଲୁଛେ ଯେ, ଆଉ ଆପଣମାନଙ୍କର୍ ରୁଟି ଫୁଲସି କି ନି ଯେ ବତାବେ। ଆଉ ଏଟା ନିନି ଆମର୍ କାହିଁ ଗଲା ଗା? ଇଆଡ଼େ ତ କେନ ଅଛି ତଲେ, ହଁ, ତଲେ ଅଛି। ଆଉ ପୁରା ଇଏ କରୁଛେ, ପାଇ ହେମି, ପାଇ ହେମି କରି କରି। ଏଇଟା ଦେଖୁନ୍, ରୁଟି ବନଉଛେଁ ନ, ଏଛେନ୍ ନୁହେଁ ସରେ, ଏଟା ନିନି ପଲେଇ ଆଏଲା। ଆଉ ଲାଷ୍ଟରେ ହେଟା ପାଇ ହେଲା ତ ମାନଲା, ଟିକେ ପାଇ ହେସି, ସେ ବି ଦେଖସି କିନି, ରୁଟିଟା ଫୁଲୁଛେ ଏଟା, ଘାଏ ଘାଏ ଦେଖସି ସବୁଦିନ ହେନ୍ତା। ଲାଷ୍ଟ ବେଲକେ ତାକେ ଟିକେ ପାଇ କରସି। ଆଉ ଏଟା ଲାଡ଼ ଗେଲ ହେଉଛେ ମୋର୍ନୁ। ଆଉ ପାଇ ହେଇକରି ସେ ବି ଚଟେ ଚଟେ କରୁଥିବା, ଦେଖୁଥିବା। ତାକେ ଟିକେ ଛିବୁ କାଁ କହୁଥିଲି ଯେ, ଏଟା ନାଇଁ କହୁଥିଲା। ଇଆଡ଼େ ମୋବାଇଲକେ ଦେଖେଇଦେଲି, ହାଏ କହ କହେଲି ବେଲେ ଏଟା କହେସି ହାଏ କହୁଥିଲା। ଆଉ ସେ କାର୍ଟୁନ୍ ଥି ଏଟା ଦେଖଲା, ବେବି ଏ କହୁଛେ। କାର୍ଟୁନ୍‌କେ କାଞ୍ଜର ଦେସି କି ଇଟା ହାୱା ପଲେଇ ଆଏସି। ବାହାର ଆଡୁ କେତେ ହାୱା ପଲେଇ ଆଏସି। ବେଲେ ପୁରା ଗ୍ୟାସଟା ଲିଭି ଯିବାର୍ ବେଲା ନି, ହେଥିଲାଗି କାର୍ଟୁନ୍‌କେ ଦେଇଦେସି। ଦେଖୁନ୍, ଇଟା ରୁଟି ଚନା ଆଉ ଇଟା ଚଟନି ଦେଇଛେଁ, ପିଆଜ୍। ଇଟା ରାତିର୍ 11 ବଜି ଯାଇଥିଲାନ। ମୁଇଁ ସେ ମାର୍କେଟ ନୁ ଆନିଥିଲି ପଣସ୍ ମଞ୍ଜିକେ, ହେଟାକେ ସିଝଉଥିଲି। ଆଉ ଇଆଡ଼େ ଗୁରସ୍‌କେ ଗରମ୍ କରବାର୍ ଲାଗି ବସେଇ ଦେଇଛେଁ। ଇଟା ଖାଇ ପିଇ ସାରିଥିଲୁନ, ବର୍ତନ୍‌କେ ଇଟା ଧୁଇ ଦେସି କହେଲି, ଆଉ ପଣସ୍‌କେ ଏଟା ସିଝାବାର୍ ଲାଗି ବସେଇ ଦେଇଥିଲି। ଆଉ ଗୁରସ୍ ବି ହଉଛେ ମୋର୍। ତୁଷାରର ଡେଡି ଏଟା ଗାଲି ଦଉଥିଲେ କି ତୁଇ କେନ୍ସି କାମ୍ କେ ଏଥର ସୋର୍ ନାଇଁ କରବାର୍, ଭୁଲି ଯାଉଛୁ କହି କରି। ଏଟା ବିହନ୍‌କେ ସିଝେଇ କରି ରଖିଥିବୁ କହିଥିଲେ, ମୁଇଁ ଭୁଲି ଯାଇଥିଲି କହୁନ୍ ତ। ତ ହେଟା ଦେଖୁନ୍, ହେଟା ହେତେବେଲେ ରାତିର୍ 11 ବଜେ ସିଝେଇଲି ବେଲେ ହେଟା ଖାଇଲେ। ଫେର୍ ତୁଷାରର ଡେଡି ଆଉ ତୁଷାର କରି ହେଟା ଖାଇ ସାରିଥିଲେନ। ଆଉ ଏଟା ଲାଡୁକେ ଯୁଡ଼େ ଏଟା ଭିଡିଓ ବନାବାର୍ ଲାଗି ରଖିଦେଇଥିଲି, ଆଉ ତାକେ ହେଟା ଦଉଥିଲି, ଖା ତ ବେଟି କହିକରି, ବେଲେ ହେଟା ଖାଉଥିଲା। ଲାଡୁ ବି ଖାଏଲା। କେତେ ବହୁତ ବଢ଼ିଆ ଲାଗ୍ସି ପଣସ୍ ମଞ୍ଜି। ଆପଣମାନେ ଖାଇଛନ୍ କେଁ ସିଝେଇ କରି? କେବେ ଖାଇ କରି ଦେଖବେ, କଲା ନୁନ୍ ଥି ଟିକେ ଛିଏଇ କରି, ବହୁତ ଟେଷ୍ଟି ଲାଗ୍ସି। ମୁଇଁ ତ କେଭେ ନାଇଁ ଖାଏଁ, ଏଟା ଟିକେ ଖାଇ ଦେଖଲି, ମତେ ବହୁତ ବଢ଼ିଆ ଲାଗଲା। ଆଉ ଭିଡିଓଟା ଭଲ୍ ଲାଗଲେ ବତାବେ।